ସମକୁ ମୋର୍ ଜୁହାର୍। ମୁଇଁ ଯଶସ୍ୱିନୀ ସମ୍ବଲପୁରୀ କିଚେନ୍‌କେ ଆଉ ଗୁଟେ ନୂଆ ରେସିପି ସାଙ୍ଗେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କର୍ ସାଙ୍ଗେ ଆମର୍ ପଶ୍ଚିମ ଓଡ଼ିଶାର ଫେମସ୍ ଆଉ ସମସ୍ତଙ୍କର୍ ପସନ୍ଦ ବରି ପାତଲଘଣ୍ଟାର ରେସିପି ସେୟାର କରମି। ବରି ପାତଲଘଣ୍ଟା ଖାଇବାର୍ ଲାଗି ବହୁତ ସ୍ୱାଦ୍ ଲାଗ୍ସି ଆଉ ଏଇଟା ବହୁତ ସୁନ୍ଦର ତୁନ୍‌ଟେ, ଆପଣମାନେ ଝଟପଟ ଇଟାକେ ରାନ୍ଧିକରି ଖାଇପାରବେ। ତ ଚାଲୁନ୍ ଆରମ୍ଭ କର୍ମା। ପହେଲା କଢ଼େଇ ଗରମ କରିଛେଁ। ପହେଲା ଆମେ ବରିକେ ଭାଜ୍ମା। ବରି ଦେଇଦେଲିନ, ଏଥିରେ ଆମେ ସୁରଷୋ ତେଲ୍ ଦେମା 2 ଚାମଚ ଆଉ ବରିକେ ଲାଲ୍ କରିକରି ଭାଜ୍ମା। ଇଟା ମୁଇଁ କଖାରୁ ବରି ନେଇଛେଁ। ବରି ଲାଲ୍ ହେଇଗଲାନ, ଇଟାକେ ଆମେ ବାହାର କରି ଆନ୍ମା। ଆଉ ସେହି କଢ଼େଇରେ ଫିର୍ ଆଉ ଗୁଟେ ବଡ଼ ଚାମଚ ସୁରଷୋ ତେଲ୍ ଦେମା। ବରି ପାତଲଘଣ୍ଟାକେ ଆପଣମାନେ ସୁରଷୋ ତେଲ୍‌ରେ ହିଁ ରାନ୍ଧବେ। ସୁରଷୋ ଇନ ଫୁଟିଗଲାନ, ଏଛେନ୍ ଆମେ ଏଥିରେ ଲେସୁନ୍ ଆଉ ମିର୍ଚା ଲଗାମା। ମିର୍ଚା ଲେସୁନ୍ ଟିକେ ବେଶୀ କରି ଲଗେଇଥିବେ, ତାର୍ ଗୁଟେ ବହୁତ ବଢ଼ିଆ ଫ୍ଲେଭର୍ ବି ଆସ୍ବା ଆଉ ଟିକେ ଜଲଉଥିଲେ ହିଁ ଭଲ୍ ଲାଗ୍ସି। ଲେସୁନ୍ ମିର୍ଚା ଭାଜି ହେଇଗଲା ପରେ ଆମେ ଏଥିରେ ଦେମା ପାତଲଘଣ୍ଟା ଆଉ ସ୍ୱାଦ ଅନୁସାରେ ନୁନ୍। ଏଛେନ୍ ତାକେ ଭଲ୍ କରି ମିଶେଇ ଦେମା। ପାତଲଘଣ୍ଟାକେ ଏଛେନ୍ ଆମେ ଖାପି ଦେଇକରି 4ରୁ 5 ମିନିଟ୍ ତକ୍ ମିଡ଼ିୟମ୍ ହିଟ୍‌ରେ ଛାଡ଼ିଦେମା ପାତଲଘଣ୍ଟାଟା ସିଝବାର୍ ଲାଗି। 5 ମିନିଟ୍ ପରେ ଦେଖୁନ୍, ଇନ ପାତଲଘଣ୍ଟା ବଢ଼ିଆ ସେ ସିଝି ଯାଇଛେ। ତ ଏଛିନି ଆମେ ଏଥିରେ ଦେଇଦେମା ପାଏନ୍ ଆଉ ଫ୍ଲେମ୍‌କେ ହାଇରେ ରଖିକରି ଇଟାକେ ଫୁଟବାର୍ ଲାଗି ଦେମା। ବେଶୀ ବି ପାଏନ୍ ନି ଦେବେ, ଅଧା କପ୍ ବାଗିର୍ ଦେଇଥିବେ। ତାରପରେ ଭାଜି କରି ରଖିଥିଲା ବରିକେ ଲଗେଇଦେମା ଆଉ ଇଟାକେ ଆମେ ଛାଡ଼ିଦେମା ବରିଟା ଟିକେ ସିଝବାର୍ ଲାଗି। ଦେଖୁନ୍, ଇଟା ହେଇଗଲାନ। ଇଟାକେ ଏତ୍କିରେ ରଖ୍ବେ, ଇଟା ଥଣ୍ଡା ହେଲା ପରେ ଆଉ ଟିକେ ଶୁଖା ହେଇଯିବା। ତ ଆପଣମାନଙ୍କର ପାଖେ ଯଦି ଧନିଆ ପତର୍ ଥିବା ବେଲେ ଇଟାକେ ଓହ୍ଲାବାର୍ ଆଗରୁ ଆପଣମାନେ ଧନିଆ ପତର୍ ଟିକେ ବି ଏଥିରେ ଦେଇପାରବେ। ତ ବରି ପାତଲଘଣ୍ଟା ଇନ ଖାଇବାର୍ ଲାଗି ରେଡ଼ି ହେଇଯାଇଛେ। ଇଟାକେ ଆପଣମାନେ ଭାତ୍ କିମ୍ବା ପଖାଲ୍ ସାଙ୍ଗେ ଖାଇପାରବେ। ଆଶା କରୁଛେଁ ଆଜିର ଇ ରେସିପି ଆପଣମାନଙ୍କୁ ନିଶ୍ଚୟ ଭଲ୍ ଲାଗିଥିବା। ଯଦି ଭିଡ଼ିଓଟା ଭଲ୍ ଲାଗଲା, ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ, ଆପଣମାନଙ୍କର ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରବେ ଆଉ ଚ୍ୟାନେଲ୍‌ରେ କେହି ବି ନୂଆ ଆସିଛନ୍ ବେଲେ ସବସ୍କ୍ରାଇବ୍ କରିଦଉନ୍। ଆଗକେ ଆସୁଥିବା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଠିକ୍ ଟାଇମ୍‌ରେ ପାଇବାର୍ ଲାଗି ହେଲେ ସବସ୍କ୍ରାଇବ୍ କଲା ପରେ ସାଇଡ୍ ଆଡ଼େ ଆସୁଥିବା ବେଲ୍ ବଟନ୍‌ରେ ପ୍ରେସ୍ କରିକରି ଅଲ୍ ଅପସନ୍‌ରେ କ୍ଲିକ୍ କରବାର୍ ଲାଗି ନି ଭୁଲବେ। ରହିଲି, ଫେର୍ ଆସ୍ମି ଆଉ ଗୁଟେ ନୂଆ ରେସିପି ନେଇକରି। ଜୁହାର।